ଯିମା। ତ ଏଟା ଆମେ ଯାଉଛୁ, ସାଇଡ୍ ସାଇଡ୍ ନେ ଚାଲିକିନା ଯାଉଛୁ, ତ ଆମକେ ଯାଇକରି ଅଟୋ ଧରବାର୍ ପଡ଼ବା ଗାଇସ୍। ମୋବାଇଲ ତ ସୁଟିଂ କରି ହେବା ନାଇଁ ୟାର। ଦେଖୁନ୍, ପହଞ୍ଚି ଗଲୁ। ତ ମୁଇଁ ବ୍ୟାକ୍ କ୍ୟାମେରା ନାଇଁ ଏକା ନେମି, କାଏଁ ଯେ କି ଜାଗା ମାଗଲି ଦେଲେ ଇଆଡ଼ର ଲୋକ୍ ବି କେତେ। ଇଟା ଦେଖ, ଜାଗା ମାଗଲେ ଜାଗା ବି ଦଉଛନ୍। ଗାଇସ୍, ଦେଖ ୟାର, ସାଇଡ୍ ସାଇଡ୍ ନେ କେନ୍ତା ବସେଇଛନ୍ ଦେଖ। ହୋଲସେଲ୍ ଦୁକାନ ଭାବି ନିଅ ନା ଆଜ୍ଞା ମାନେ, ହୋଲସେଲ୍ ଦୁକାନ ଭାବି ନିଅ, ଦେଖ। ତ ଏବେ ପହଞ୍ଚିଲୁ ଅଟୋ ପାଖକେ, ବସ୍ ମାନେ ଯାଉଛେ ଦେଖୁନ୍। ତ ଗାଇସ୍, ଇ ଅଟୋ ନେ ବସମା, ପଚାରିମା କାଣା ବୋଲୁଛେ ଅଟୋ ବାଲା। ତ ତାର ଆଗରୁ ଦେଖେଇ ଦେସି ଏଟା ମେଟ୍ରୋ ଟ୍ରେନ୍, ମେଟ୍ରୋ ଦେଖିପାରୁଥିବେ। ଟାଉନ୍ ହଉଛେ କୋଏମ୍ବାଟୁର ଟାଉନ୍, ବହୁତ ବଡ଼ ଟାଉନ୍ ୟାର, ବୁଲି ନାଇଁ ହେବାର୍ ନା, ବୁଲିକିନା ଦେଖେ ନାଇଁ ହେବାର୍, ଏତେ ଏରିଆ କରୁଛେ। ଆର୍ କାଣା କହୁଛେ ଦେଖମା। ହଁ? 120. ನಾನು ಬಂದ ಸಮಯ 100 ರೂಪಾಯಿ ಕೊಡೋದಿಟ್ಟೆ ಬಂದದ. ಪೋಟೆ, ಪೋಟೆ. ಎತ್ರ 100, 120 ಅಲ್ಲ? ନା, ନା। ତ ଗାଇସ୍, ଏବେ ତ ବର୍ତ୍ତମାନ ବସିଛୁ ଭଲ ତ। ଦେଖୁନ୍, ଗଲା ବେଲକେ ଟିକେ ଲାଇଭ୍ ଦେଖେଇଦେମା, କେନ୍ତା ହଉଛେ କାଣା, ଦେଖ ୟାର, ଆଜ୍ଞା ମାନେ। ତ ଗାଇସ୍, କାଣା କର୍ମା, ଦେଖୁନ୍। ଏଟା ହଉଛେ କୋଏମ୍ବାଟୁର। ତ ଆଜ୍ଞା, ଭିଡ଼ିଓ ବେଶୀ ଲମ୍ବା ହେଇଯିବା, ଫେର୍ ମୁଇଁ ଆପଣମାନକେ ଦେଖେଇବାର ଅଛେ। ତ ଏତ୍କି ନେ ରଖୁଛେ, ନାଇଁ ଟିକେ ଦେଖିଦିଅନ୍, ଆଗକେ ମଜା ମଜା ଜାଗା ମନ ଅଛେ, ଦେଖୁଥିବେ।